ଜୟ ମା ମାଣିକେଶ୍ୱରୀ, ଜୟ ବୁଢ଼ା ରଜା। Hey my YouTube family, welcome to Prema's Mini Vlog. ସଭେ କେନ୍ତା ଅଛ? ସୋ ଦେଖିପାରୁଥିବେ, ଆମର୍ ପୂଜା ବି ଇନେ ସରିଗଲା ନା। ଆଉ ପୂଜା ସରିଲାକେ ଆମେ ଦେନୁ ବ୍ରାହ୍ମଣକେ ଦକ୍ଷିଣା ଦୁଇ ତିନି ଜଣ ମିଶିକିନା, ଆଉ ଦକ୍ଷିଣା ଦେଇକିନା ତାଙ୍କେ ମୁଡ଼ିଆ ମାନେ ତାଙ୍କର ଆଶୀର୍ବାଦ ନେଲୁ, ଦେଖିପାରୁଥିବେ। ଆଉ ଏତ୍କି କାମନା କଲୁ ଯେ ଆମର୍ ଭାଇକେ ସୁଖ ଶାନ୍ତିରେ ଭଗବାନ ଆମର୍ ସମସ୍ତଙ୍କର ଭାଇକେ ଘଣ୍ଟ ଘୋଡ଼ିକିନା ରଖିଥନ୍। ଆଉ କାଣା ଭଗବାନକେ ଆମେ ମାଗି ପାରମୁ, ଇ ପ୍ରାର୍ଥନା ହିଁ କରିପାରମୁ। ଦେନ୍ ଆମକେ ଗାଧେଇ ଯିବାର ଥିଲା ନଦୀକେ 3:30, 3 ବଜା ଟାଇମ୍ରେ। ଆଉ ଯେନ୍ ଲୋକ୍ କୁମ୍ଭୀର ଆଇଛେ ବୋଲିକି ଯେନ୍ ଭାଇରାଲ୍ କରୁଥିଲେ, ସେନର୍ ଡରେ ଏଇଥର ଆମେ ଘରେ ହିଁ ଗାଧେଇକିନା ଗନୁ। ଆଉ କିଏ ରିସ୍କ ନେବା କହ, କାର୍ ଜୀବନ ବି ତ ମାଲିଆ ନାଇଁ ସିନା। ସୋ ଏଇଥର ଆମେ ଘରେ ହିଁ ଗାଧେଇକିନା ଜଷ୍ଟ ନଦୀକେ ଖାଲି ପୂଜା କରବାର୍ ଲାଗି ହିଁ ଗନୁ। ଆଉ ଦେଖିପାରୁଥିବେ, ଲୋକମାନେ ଏଟା ମର୍ଣ୍ଣିଂ ୱାକ୍ ଯାଉଛନ୍, ଦେଖିପାରୁଥିବେ। ଆଉ ଆମେ ଚାଲି ଚାଲିକିନା ଆସ୍ଲୁ ନଦୀକେ, ଆଉ ଦେଖିପାରୁଥିବେ ନଦୀରେ ଭିଡ଼୍ ଟିକେ କମ୍ ଥିଲେ, ଆଉ ପାଣିର ଫ୍ଲୋଟା ବି ଟିକେ କମି ଯାଇଥିଲା ନା ଗୁଟେ ରାତି ଭିତରେ, ଦେଖିପାରୁଥିବେ। ଆଉ ଆମର୍ ପୂଜା ପାଠଟା ବି ନେ ଷ୍ଟାର୍ଟ ହେଇଯାଇଥିଲା ନା, ଦେଖିପାରୁଛନ୍ ସମସ୍ତେ। ଆଉ ଟିକେ ଗଲା କେତେ ଭିଡ଼୍ ହେଲେ ଯେ ନାଇଁ କହ, ଦେଖିପାରୁଛନ୍ ତ ଏତେ ଭିଡ଼୍ ନଦୀରେ, ପାଗଲ୍ ହେଇଯିବ। ସୋ ଭିଡ଼ିଓ ଭଲ୍ ଲାଗେ ତ ଲାଇକ୍, କମେଣ୍ଟ, ସେୟାର, ସବସ୍କ୍ରାଇବ୍, ସେୟାର କରବା। ଆଜି ଲାଗି ବାଏ।